ହ୍ୟାଲୋ, ହାଏ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ, ଆମେମାନେ ବି ସମସ୍ତେ ବହୁତ ଭଲ୍ ଅଛୁଁ। ଆଉ ଆପଣମାନେ ତ ଜାନିଛନ୍, ମୁଇଁ ଆଇଛେଁ ଆମର୍ ଗାଁକେ, ମାନେ ମୁରାର ଗୁଟେ ଛୋଟ୍ ଗାଁ ପଡ଼ାଟେ, ନୂଆ ବସ୍ତି, ତ ସେନ୍କେ, ସେଟା ଆମର୍ ଗାଁ ଏ। ତ ସେନ୍କେ ମୁଇଁ ଆଇଛେଁ। ଆଉ ନିନିକେ ଦେଖ, ଏଟା ଡେଲି ସକାଲୁ ଥରେ, ବେଲବୁଡ଼ା ଥରେ ବାପା ସାଙ୍ଗେ ଖାଲି ବୁଲି ଯାଉଛେ। ଦେଖ, ମା ଡାକୁଛେ ବେଲେ ସେ ନାଇଁ ଯାଏ ବୋଲିକିରି କହୁଛେ। ତ ତାରପରେ ଦେଖମା ଆଗକେ, ଆଏଜ୍ ହଉଛେ ଶନିବାର। ଆଉ ଶନିବାର ଦିନର୍ ଇଟା ସକାଲ ବେଲର୍ କଥା ଏ। ଆଉ ଆମେ ଯାଉଛୁଁ ଗୁଟେ ଜାଗା ନିକି। ତ ଆପଣମାନେ ତ ଅଲରେଡ଼ି ଜାନି ହିଁ ସାରିଥିବେ ନ କି ଥମ୍ବନେଲ୍ରୁ ଦେଖିକରି ଆଉ ଷ୍ଟାର୍ଟିଂ ଭିଡ଼ିଓ ଦେଖିକରି କି ଭିଡ଼ିଓଟା କାଣା ଏ ଯେ। ତ ଚାଲୁନ୍ ଦେଖମା, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆପଣମାନେ ଯେନ୍ଟାକି ୱେଟ୍ କରିଛନ୍, ସେଇ ଜିନିଷ୍ ହିଁ ଦେଖମା। ତ ନାନୀର ଝିଅର ତାର୍ ଯେନ୍ ଭାତ ଖୁଆ ଅଛେ, ସେଥିର୍ଲାଗି ଯାଉଛେ ଏତେ ସାରା ସାମାନ ଇଟା ମାମୁଁ ଘରୁ। ତ କାଁ କାଁ ସାମାନ ଯାଉଛେ, କାଣା କାଣା ଯେ ଡିଟେଲ୍ସ ଆପଣମାନକେ ଦେଖାମି। ବହୁତ ଲୋକର୍ ଲାଗି ଇଟା ବହୁତ କିଛି କମ୍ ଏ, ବାକି ହମର୍ ମାନକର୍ ଲାଗି ତ ଇଟା ବହୁତ ବେଶୀ ଏ। ତ ମୁଇଁ ଯେହେତୁ ସବୁ ଜିନିଷ୍ ସେୟାର କରୁଛେଁ, ତ ମୁଇଁ ଭାବଲି କି ଆପଣମାନକର୍ ସାଙ୍ଗେ ଇ ଜିନିଷଟା ବି ସେୟାର କରମି। ଆଉ ଯେହେତୁ ମୁଇଁ ସେ ଜାଗାନେ ଥିଲି ହେଇ ଟାଇମ୍ରେ, ହେଇଥିର୍ ଲାଗି ନ ମୁଇଁ ଭିଡ଼ିଓ ବନାଲି ଆପଣମାନକେ ଦେଖାବାର୍ ଲାଗି। ତ ଚାଲୁନ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍ ଆଉ ଦେଖମା କାଁ କାଣା ନଉଛୁଁ ଯେ ମୁଇଁ ଦେଖାମି, ଆଉ କମେଣ୍ଟରେ ବତାବେ କେନ୍ତା ହେଇଛେ ଯେ। ତ ସକାଲୁ ଇଟା ଆକ୍ଚୁଆଲି ଦିପହର ବେଲାର ଭିଡ଼ିଓ ଗୁଟେ, ଯେନ୍ଥିରେ କି ଆମର 25 ପ୍ରକାରର ମିଠା ଅନା ହେଇଥିଲା, ମାନେ ସେଟା ସବୁ। ତ ଇଟା ସେ ଭିଡ଼ିଓଟା, ମା ବାପା ଯାଇକିରି ଆନି ସାରିଥିଲେ ଇଟା ଅଲରେଡ଼ି। ଆଉ ଇ ଭିଡ଼ିଓଟା ମୁଇଁ ମଝିରେ ଦେଇ ଦେଇଛେଁ, ବାକି ଭିଡ଼ିଓ ମାନେ ସକାଲର ଭିଡ଼ିଓ ମାନେ ମୁଇଁ ଫିର୍ ସେ ଦେମି। ଇଟା ଆନି ସାରଲେ ତାର ବାଦର ଏ, ଇଟା ଫଲମୂଲ ନୁ ଧରିକିରି ମିଠା ସାମାନ ସବୁ ଜିନିଷ୍ ଆନଲେ। ତାରପରେ ଚାଲୁନ୍ ଦେଖମା ଆଗକେ କାଣା କାଣା ଏ ଯେ, ଫିର୍ ଡିଟେଲ୍ସ ମୁଇଁ ଦେଖାମି ଆପଣମାନକେ। ଇଟା ସବୁ ସାମାନ ହଉଛେ, ଇଟା ମାମୁଁ ଘରୁ ଯାଉଛେ। ଇଥିରେ ଦେଖୁନ୍, ଇଟା ହଉଛେ ଗୁଟେ କଂସା ଥାଲି, ଯେନ୍ଥିରେ ଅଛି ରୂପାର ଗିନା ଆଉ ଚାମଚ ଆଉ ଗୁଟେ ଚେନ୍ ଅଛି ତାର ସାଙ୍ଗେ। ଆଉ ଇଥିରେ ନିନିକେ ଭାତ ଖୁଆବେ ଇ ଥାଲିରେ, ସାୟଦ ନାନା ମାନଙ୍କରଟା ଖୁଆସନ୍। ଆଉ ଇଥିରେ କାଣା କାଣା ଫଲମୂଲ ରଖବେ। ଆଉ ଇଟା ହଉଛେ ତାର, ଯେନ୍ ଦଉଛୁଁ ଇଟା ନିନିକେ, ତ ସେଟା ହଉଛେ ଇଟା। ଆଉ ତ ଚାଲୁନ୍, ମୁଇଁ ଦେଖେଇ ଦଉଛେଁ ଗୁଟେ ଗୁଟେ କରି, ପାଖକେ ଆନ ତ। ଦେଖୁନ୍ ଇଟା। ତାରପରେ ଇଟା ସବୁ ସାମାନ ଯାଉଛେ। ଆଉ ଇଥିରେ ଅଛେ କପଡ଼ା ଲତା ମାନେ। ତ ଇଟା ମୁଗ୍ ଆଉ କେଲା, ପାଇନାପଲ୍ ଆଉ ଅଧା ସାମାନ ତ ଯେନ୍ଟା ମୁଇଁ ଆଗରୁ ଭିଡ଼ିଓ ବନେଇଛେଁ, ସେଟା ଇତାର ପରେ ଦେଇଦେମି। ଆଉ ଏଇଟା ହଉଛେ ସବୁ ହୋମ୍ କାର୍ଡର ସାମଗ୍ରୀ। ଆଉ ଇନ ପୂଜା ସାମାନ କିଛିଟା ଅଛେ, ଯେନ୍ଟା କି ଆହୁରି ସାମାନ ମାନେ ଏଥିରେ ରଖା ନୁହେଁ ହୁଏ। ନଡ଼ିଆ, ଘି, ଅଗରବତୀ, ଆଉ ଏଥିରେ ଗୁଡ଼ ଅଛି, ଅଟା ଅଛି, ଚାଉଲ ଅଛି, ଏଇଟା ପୋଟଲ, ଆଉ ଏଇଟା କେଲା, ପାଇନାପଲ୍। ସେଥିରେ ଅଛି କପଡ଼ା ଲତା ସବୁ, ସେଟା ଅଛି ଖମାଲୁ, ଆଉ ସେଟା ହଉଛି କେଲା, ଆଉ ଏଇଟା ହଉଛି ଖଲିଦନା, ଯାହା ମାନେ ଯେତେ ମାନେ ପୂଜା ସାମଗ୍ରୀ ଏଇଟା ମାନେ। ଆଉ 10 ପତ୍ରିଆ। ଏଥିରେ ଖଲି ଅଛି, ଏଥିରେ ଖଲି ଅଛି, ଏଥିରେ ଦନା ଅଛି। ଆଉ ଏଇଟା ଯେନ୍ ସତ୍ୟନାରାୟଣ ପୂଜାରେ ଯେତେ ଲାଗ୍ସି, ସେଟା ମାନେ ନଅ ପତ୍ରିଆ, ଚାରି ପତ୍ରିଆ ଯେନ୍, ସେଟା ଏ। ତ ଇ ସବୁ ସାମାନ ଯାଉଛେ। ଆଉ ବାକି ମୁଇଁ ହେଟା ଆଉ ଗୁଟେ ଭିଡ଼ିଓ କରିକି ସେଥିରେ ଆଡ୍ କରିଦେମି, ସେଟା ବି ଦେଖିବେ। ନିନିକେ ଯେନ୍ ଦଉଛୁ ଇଟା ସେ ନେକଲେସଟା ଏ। ଆଉ ବହୁତ ଲୋକ୍ ମୋର୍ ବେଲେ, ମାନେ କି ଆମର୍ ନିନିର ବେଲେ ପଚରେଇଥିଲେ କି ଇଟା ଗୋଲ୍ଡ ଏ କି ନୁହେଁ, ତ ଇଟା ହଉଛେ 916 ହଲମାର୍କ ବାଲା ଗୋଲ୍ଡ। ଶୁନ ହେଲେ, ଇଟା ହଉଛେ ଆମର ପୁଚୁ ନିନିର ଡ୍ରେସ୍। ତ ଇଟା ହଉଛେ ଆମର ପୁଚୁ ନିନିର ଡ୍ରେସ୍। ଇଟା ହଉଛେ ଦୀକ୍ଷା ଲାଗି। ଆଉ ଇ ଡ୍ରେସ୍ ଯାଉଛେ ଇଟା ଦୀକ୍ଷା ଲାଗି। ଆଉ ଇଟା ହଉଛେ ନେହାର ଡ୍ରେସ୍, ନେହା ଲାଗି ଇଟା। ବାକି ମିଠା ମାନେ ଯେନ୍, ସେଟା ସଜାବାର୍ ଲାଗି, ହେଥିର୍ ଲାଗି ଇଟା ଦନା ଅଛି। ତାପରେ ଜିଜୁ ଲାଗି ଇଟା ହଉଛେ ସେଟ୍ ଏଇଟା। ହଁ। ବେଲେ ଇଟା ଧୁତି କରିଆ ସେଟ୍ ଏଇଟା, ଯେନ୍ ରହିଛି ସେଟ୍ ଇଟା ଜିଜୁ ଲାଗି ଇଟା। ଆଉ ଇଟା ନାନୀର ଶାଢ଼ୀ। ତାର୍ ବ୍ଲାଉଜ। ଡିଜାଇନଟା କେନ୍ତା ଲାଗୁଛେ ଯେ କହେବେ। ଆଉ ଇଟା ହଉଛେ ନାନୀର ଶାଢ଼ୀ, ପାଟଲି ଡିଜାଇନ ଶାଢ଼ୀ ଏ। ମୋରଟା ଯେନ୍ତା ଥିଲା ହେନ୍ତାନ, ଖାଲି ଟିକେ ଡିଜାଇନ ଅଲଗା ଅଛେ ଆଉ କଲର ଜଷ୍ଟ ଟିକେ ଟିକେ ଅଲଗା ଅଲଗା ଅଛେ, ବାକି ଦୁଇ ବହନୀର ପୁରା ସେମ୍ ହିଁ ଅଛେ। ତ ଇ ସବୁ ସାମାନ କେନ୍ତା ଲାଗଲା ଯେ ପ୍ଲିଜ କମେଣ୍ଟରେ ବତାବେ। ଆଉ ଆହୁରି ବହୁତ ସାମାନ ଅଛେ ଯେନ୍ଟା କି ଏଥିରେ ରଖାନ ମୁଇଁ ହୁଏ, ଆହୁରି ବହୁତ ସାରା ସାମାନ ଅଛେ। ଆଉ ସେଟା ମୁଇଁ ଭିଡିଓରେ ଏଡ୍ କରିଦେଇଥିମି, ଆଉ କାଁ କାଁ ସାମାନ ନେବାର ଅଛେ ଯେ। ବହୁତଟେ ସାମାନ ବାଟେ ବି କିଛି ଜିନିଷ ଘିନବାର ଅଛେ। ତ ଇ ସବୁ, ବାକି ସବୁ ମାନେ ମୁଇଁ ଭିଡିଓ ଦେଇଦେମି ପୁରା। ସାତ ପ୍ରକାରର ଫଲମୂଲ ଥିଲା, 25 ପ୍ରକାରର ଥିଲା ମିଠା, ଆଉ 21 ପ୍ରକାରର ଥିଲା ଏଇଟା ସବୁ ପ୍ରକାରର ଚକୋଲେଟ୍। ତାପରେ ଲାଷ୍ଟରେ ରହିଲା ଜୁତା, ଯେନ୍ଟାକି ଦୁଇ ସାନ ନାନା ଏଇଟା ଦୁଇ ବହନୀ ଲାଗି ଅନା ହେଇଛେ। ଆଉ ଗୁଟେ ସୁନାର ଲକେଟ୍ ଦେଇଛେ ନାନା, ଯେନ୍ଟାକି ମୁଇଁ ଫଟୋ ଭିଡିଓ ନାଇଁ କରି। ତ ଆଜିର ଭିଡିଓଟା ଭଲ୍ ଲାଗଲେ ଲାଇକ୍, କମେଣ୍ଟ ଆଉ ସେୟାର କରବାର୍ କେ ନାଇଁ ଭୁଲବେ। ଫିର୍ ଦେଖାମା ନେକ୍ସଟ ଭିଡିଓରେ। ରହୁଛେ, ରାଧେ ରାଧେ, ଜୟ ମା ସମଲେଇ।